ଲୋକର ଦୁଃଖକେ କେତେ ଶୁନବି କହ ତ? ଇ ପିଲାମାନେ ଏଡ଼େ ପରକୁତିଆ, ଏଡ଼େ ପରଦୁଷ୍ଟିଆ। ଇ ତୁମର ଗାଁକେ ଶିଖାଇ ଆଇଛନ୍ କାଁ ବୋଲୁଛେ। ଆଗୋ ଦିଦି, ଆଜି କାଣା ହେଇଛେ ଯେ କହେମି, ଆସ ମୋର ସୁନା। କାଁ ହେଇଛେ? ଇଟା ରିଏଲ କହେମି। ଦୁତି ଶୁନୁଥା ଗୋ ଦୁତି, ଶୁନୁଥା ଗୋ ଦୁତି, ଶୁନୁଥା ଗୋ, କହୁଛେ ମୋର ଦୁଃଖର କଥା। ଏ ବା, କହିଦେ ବା, କହିଦେ, ଜଲଦି ଜଲଦି କହିଦେ। ଆଗୋ କାଣା ହେଲା ଯେ ମୋର ଧନ ମାଲିକେ, ଆଜି କ୍ରେଇ ହେଉଥାଏ ସେ କଥା, କଥା, କଥା। ଆହାରେ ଗୁଲଗୁଲା, ହେ ମୋର ଆଜ୍ଞାକୁ ପଚରାଲେ ସେମାନେ ଜାନିଥିବେ ଟିକେ ରହ। ଗୋ। ଏ ଧନ ମେସେଜ ନାଇଁ କରୁଥାଏ କି, ରିପ୍ଲାଏ ନାଇଁ ଦେଉଥାଏ, ଦେଉଥାଏ, ଦେଉଥାଏ। ଆରେ ଜୀବନ ଆଜି ଥିଲା କାଁ ଗୋ ଦୁତି? ଆଗୋ ଦୁତି। ଇ ଜୀବନ ଆଜି ରହିଥିତା କାଁ ବୋଲୁଛ? ନାଇଁ ରହିଥିତା। ଏ ଦୁତି ଶୁନୁଥା ଗୋ, ଦୁତି ଶୁନୁଥା ଗୋ। ଏ ଧନ କହୁଛେ ମୋର ଦୁଃଖର କଥା। ଭାଲା ଦେଖିଦେଲି ମୁଇଁ ସୁନ୍ଦରୀ ଗୁଟାକେ ଯେ, ସେ ତ ଚାଲି ଗଲେ ଫୁଲ ଫୁଟୁଥାଏ, ଫୁଟୁଥାଏ, ଫୁଟୁଥାଏ। ଦୁତି ଶୁନୁଥା ଗୋ, ଦୁତି ଶୁନୁଥା ଗୋ, ଆର୍ କହୁଛେ ମୋର ଦୁଃଖର କଥା। ଦୁତି ଗୋ, ହେ ମୋର ଧନ ଜାଣା ଚାହେଁବେ, ଜାଣା କର କହେବେ। ଆଗୋ ଯଦି ଧନ ମୋର କଥା ମାନି କରି, ଯଦି ମୋର କଥା ମାନତା, ଘାଏ ହଲିଆ ଘାଏ ରଖତା। ମାମୁଁ, ହେଥି ଲାଗି ଇ ପିଲା ଅଧା ବାଟ ଗଲା ଉତରି ଉତରି ଯାଏସନ୍ କାଏଁ ଗୋ? କଥା ଟିକେ ଟିକେ ମାନସି କାଏଁ ସେ ଯେ ଅଧା ବାଟ ଗଲା ଉତରି ଉତରି ହଲିଆ ରହି ବୋଲି ଯାଏସନ୍, ଇ ପରକୁତିଆ, ଇ ପରଦୁଷ୍ଟିଆ। ଇଟା ବୋଲେ କୁଷ୍ଠ ଭଗବାନ। ତୁମର ମୁହଁରେ ଲାଜ ସରମ ନାଇଁ ନା? ଆରେ ଦିଲୀପ, ତୁମରଟା ଗଲେ ବେଶୀ ପରକୁତିଆ। ଜୀବନ କାହାର ଲାଗି ଯାଏସି? ମାଇଝିର ଲାଗି ଯିବା, ମାଇଝିର ଲାଗି ଆର୍ ବା କାହା। ଆମେ ହେତି ନ ଯିମା ରେ ଦୁହେଁ ଯା। ଯଦି ଟିଣା ଟକଲା ନିକେ ମାଇଝିଟେ ଘରେ ଥୁଇତ, ବୋଲେ ହେତି ଲାଗି ଜୀବନ କଲେ, ମୋର ଆଜ୍ଞା ମାନେ କଲେ ତାକର ମାଇଝି ଲାଗି ଜୀବନ କଲା ବୋଲତେ। ଇ ପରର ମାଇଝି ଲାଗି ତୁମର ଜୀବନ ଯିବା। ତୁମର ମୁହଁ ପୁଡ଼ି ଯାଛି। ଯାହାର ମନ ଯେନେ ରସେ, ତାହାକେ ସେଟା ମଲି ଫୁଲ ଫୁଲ ବାସେ। ହେତି ଲାଗି ଟଣ୍ଟିନୁ କାଟୁଛନ୍, ନାଇଁ ସୁର ପାଇବା। କାର ଭାଗ୍ୟେ ଖିରି ପୁରୀ, କାର ଭାଗ୍ୟେ ସୁଖା ମୁରି। ହେ, କାହାର ଭାଗ୍ୟରେ? ଆର୍ ନାଇଁ କୁହନ, ଉତ୍ତର ଦକ୍ଷିଣ। ବାବରେ, କାଁ ଯେ କହେ ଜାନିଛି ବା? ଆଗୋ ହେ ଧନ ଯଦି କହେତା ଦୁତି ମୁଇଁ ତାର ଘରେ ହଲିଆ ରହେତି। ଜାନା କରେ କଲେ ସତେ ଗୋ ଦୁତି 4 ବଜେ ସାରି ଦେତି। ଏ ଧନ ମୋର ଯଦି ଗୋ କହେତା ଦୁତି ମୁଇଁ ତାର ଘରେ ହଲିଆ ରହେତି। ରାତି 4 ବଜୁ ଉଠି ଗୋ ସଜନୀ କବାର ବୁତା ସାରି ଦେତି। ଏ ବାମେ କୁଟି ଗାଡ଼ିରେ ବସେଇକିରି ବୁଲେଇ ନେବ କାଁ ବୋଲଥିନି ଗୋ? କାଁ କବାର ବଲସୁ? ରାତି 4 ବଜା ନିକେ ବେଲା କେ ତିନ୍ ଚାର୍ ଥର କାମ ସାରି ଦେଇଥିସି ନ। ବୋଲେ ଦୁଆର ଟିକେ ଝୁଟେଇ ଦେସ, ଛେରା ଛୁରି ଦେଇକି ଲୁଣା ଲୁଣି ଦେଇଥିସ। ବା ତୁମେ ନା ସେ ନାରୀ। ହେ ବାବୁରେ, ହେ ମୋର୍ ଧନ ଯଦି କହେବେ ଲେଟିନ୍ ଗଲା ସଫା କର ବୋଲେ ଲେଟିନ୍ ଗଲା ସଫା କରମି। ଛି, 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 ତୁମେ ରଜା ଘରର ପିଲା ହେଇକରି ଇ ପରକୁତିଆ କାମ ଶିଖିଛ? ହେଁ? ଏ ବାବୁରେ, ଆଗୋ ଆଜି ଦିନେ କଥା ନାଇଁ ହେଲି ଯୁତି, ଧନ ପଶି ବରସେ ଯେ କାନ୍ଦୁଥା, କାନ୍ଦୁଥା। ଶୁଣୁଥା ଗୋ, ଏ ଦୁତି, ଶୁଣୁଥା ଗୋ ଦୁତି, ଶୁଣୁଥା ଗୋ। ମାଇ, ମାଇ, ପିଲା କାଁ ହଉଛନ୍ ଇଟା? କହୁଛି ମୋର୍ ଧନର କଥା। ଆହାରେ ଗୁଲଗୁଲା, ଏ ବାବୁ, ତା ନାଇଁ କାନ୍ଦ, ନାଇଁ କାନ୍ଦ। ଦିଲୀପ, ଆର୍ ଆଖି ଟିକେ ଯଦି ନାଇଁ ଚାହିଁବି, ଏନ୍ତା କରି ହେଲେ କାନ୍ଦବେ ଯେ। ଥରେ ଟିକେ ଯଦି ମୋର୍ ଧନକେ ନାଇଁ ଦେଖିବି, ବାବରେ ମୁହଁ ବୁଲେଇ ଦେସନ୍, କାନ୍ଦୁଛନ୍ ବସିକିରି ରେ ଦିଲୀପ, ମୋର୍ ଜୀବନ କେନ୍ତା ଲାଗୁଥିବା କହ ତ? ହେତି ଲାଗି ପିଲା ଗଲା ଆଜି କାନ୍ଦୁଛନ୍। ଆଗୋ ଆଜି ଦିନେ ନାଇଁ ଦେଖିଲି ସେ ଧନ ମାଲିକେ ଯେ, ଏ ଧନ ବସି କରି କାନ୍ଦୁଥାଏ, କାନ୍ଦୁଥାଏ, କାନ୍ଦୁଥାଏ। ଇଟା କହୁଛେ ମୋର୍ ଦୁଃଖର କଥା। ଦୂତୀ ଶୁନୁଥା ଗୋ, ଧନ ଶୁନୁଥା ଗୋ, ମତେ ଭାତ୍ ପାନ ଲାଗୁଛେ ପିତା। ଆରେ ଗୁଲଗୁଲା। ଆଗୋ ଦୂତୀ, ଏନ୍ତା ପ୍ରକାରେ ମୋର୍ ସେ ସୁନ୍ଦରୀ ଧନକେ ଦେଖିଦେଲା ବେଲୁକୁ, ହଁ, ହଁ। ମୋର୍ ମନଟା ଠାବେ ନି ରହବାର୍ ନା ସୁନା। ହେନ୍ତା କାଏଁ? ହେଥିଲାଗି ତମକେ ଡାକି ଦେଇଛି। ମାମୁ, ଇ ପିଲା ଜାତି ଏଥିଲାଗି ଡାକସ କାଁ କହି ମାଝି ଟୁକେଲଟାକେ? ଇଟା କାଣା ଦିନ ଦୁଇ ପହର ହେଇଛେ ଯେ ତୁମକୁ ଲଜ୍ଜା ନାଇଁ ଲାଗବା ଯେ ଡାକ ଦେଇଛ? ଦେଖ ତ କେନ୍ତା ନିଶା ରାତି ହେଇଛେ ଯେ ଝିଁ ଝିଁ କରୁଛେ। ଇ ବୁଢ଼ା ବୁଢ଼ୀଟାକେ ଯେନ୍ ହଇରାଣ କରୁଛ, କାଁ କାଁ ଲାଭ ପାଉଛ? ତାକୁ ପାପ ଲାଗବା, ତାକୁ କିର୍ହା ହବା। ମୁଇଁ ଚାଲଲି ପିଲା। ଏ ବା, ଯିବାର ନେ ନାଇଁ କହବ ଗୋ ମୋର୍ ସୁନା। ଫେର୍ କାଁ ହେଲା? ଏ ମଝା ନଦୀକେ, ବାବୁରେ, ତେଣୁକରି କାଁ ବଲସନ୍? ହରି ହେ! ଗୁହାରି କରିବି କାହାକୁ? ଛୁଆର ନିମନ୍ତେ ଆହାର ଆଣିଲି। ଆହାର ଗିଳିଲା ଛୁଆକୁ। ବାବୁରେ, ଆମେ ମଝା ନଦୀରେ ଭାସି ଯାଉଛୁ। ଛିନି ଧରବ କା ବୋଲି ଡାକି ଦେନୁ ଯେ, ଆର୍ ଟିକେ ଧରିକିରି ଠେଲି ଦଉଛ ନଦୀ ଭିତରେ। ତୁମେ ଯଦି ମତେ କହିଥିତ, ହଁ। ଆଗୋ ଦୂତୀ, ହଁ। ମତେ ମ୍ୟାରେଜ କରିଦିଅ। ହଁ। ଆର୍ ମୁଇଁ କେତେ ଦିନ ଏନ୍ତା ଦମ ଧରିକି ରହିବି ବୋଇଲେ ମୁଇଁ ରାଣୀ ଛାଡ଼ିକି 3.5 ଲକ୍ଷ ସାରିକି ଆଣି ଦେଇଥାଇତି। ଆର୍ ଇ ପରର ବହୁଟାକେ, ଇ ପରର ଭୁଆସେନଟାକେ ତୁମେ ଆଣି ଦେଇ ବୋଲବ ଯେ ଆଣି ଦେଇ ଯିମି। ଛାଡ଼, ମୁଇଁ ଚାଲଲି ବାଟେ। ଏ ବାବୁରେ, ମନମୋହନୀ ଆର୍ ମନ କାଇଁ ଜାନେ ବୋଲଛେ। ମନ ଜାନିଦେଲା କାହିଁ ଛୁଆ ପିଲା ଆର୍ କିଛି ନାଇଁ। ମନ ହଉଛେ ବୋଲେ କୁକୁର ମାନଙ୍କର ସାଙ୍ଗେ ଗଲା ପଛେ ପଛେ ଯିବ। ହେନ୍ତା ନି ସେ। ଆଗୋ ଦୂତୀ, ହେ ସଂସାରରେ ସବେ ଜାଗା ମାନତା ଯଦି ହେବେ ବୋଲେ ଦୁନିଆ ଚଲବା କାଏଁ ବୋ? ହେଁ? ହେଟା ଛାଡ଼ି ଦିଅ ନା, ଆର୍ ଜଲଦି ଯା, ଆମର ଧନକେ ଟିକେ ବୁଝେଇ ବୁଝା କରି କହବ, ଆର୍ ଯେନ୍ତା ହେଲେ ଟିକେ ଆନବ ବୋଲଛେ। ଆଗୋ ଦାଦା, ଚାଲଲି ମୁଇଁ ତାକର ମାକେ ଆନିଦେମି ପିଲା, ମାଇ ଯେନ୍ଟା ଆର୍ ମା ସେଟା। ହେବା? ମା ଯେନ୍ଟା ମାଇ ସେଟା। ଏଁ? ହଏ। ନାଇଁ ହୁଏ। ମୁଇଁ ଚାଲଲି ତାକର ମାକେ ଆନିଦେମି। ଆଗୋ ସଜନୀ ରେ ମନ ଯାହା ଲାଗୁଛେ। ଆଗୋ ଦୂତୀ, ଇ ମୋର ପିଣ୍ଡରୁ ପରାଣ, ପିଣ୍ଡରୁ ପରାଣ, ପିଣ୍ଡରୁ ପରାଣ। ହେ ଧନ ଲାଗି ପିଣ୍ଡରୁ ପରାଣ ପରା ଛାଡ଼ି ଯାଉଛେ। ଆରେ କୁକୁରା, ଆର୍ କହିବି କାଁ ଗୋ? ସଜନୀ ଗୋ, ଛାତି ଫାଟିଗଲା ନା। ଯାହା ଲାଗୁଛେ। ହେନ୍ତା ହେବ। ଦୂତୀ ଗୋ। ମୁଇଁ ଦେଖଲା ବେଲେ ମୋର ଗଲା ଛାତି ଫାଟିଗଲା ରେ ପିଲା। ନା, ମୋର ମନ ଜାନୁଛେ, ମୋର ମନର କଥା ଜାନସି କିଏ ନା ରେ ଦିଲି। ହେଁ? ହେଟା ହେ ରଞ୍ଜନକେ ପଚର, ହେମାନେ ଜାନିଥିବେ। ହେ ବାବୁରେ, ସଜନୀ ଗୋ, ହେ ମୋର ସଜନୀ ରେ, ମନ ଯାହା ଲାଗୁଛେ। ସଜନୀ ଗୋ, ମନ ଯାହା ଲାଗୁଛେ। ପିଣ୍ଡରୁ ପରାଣ, ପିଣ୍ଡରୁ ପରାଣ, ପିଣ୍ଡରୁ ପରାଣ, ପିଣ୍ଡରୁ ପରାଣ। ତୁମର ଧନକେ ଦେଖଲା ବେଲୁ, ହେ ଦେଖ ତ ପିଣ୍ଡରୁ ପରାଣ ଘୁରି ବୁଲୁଛେ। ସଜନୀ ଗୋ ମନ ଯାହା ଲାଗିଛେ। ସଜନୀ ରେ, ହେ ଦୂତୀ ସଜନୀ ଗୋ, ହେ ସଜନୀ ଗୋ ମନ ବାଏଁ ବାଏଁ କରୁଛେ। ଆଗୋ ଦୂତୀ, ଆଗୋ ପାଇମି ବୋଲି ସୁନା ଗୁରିକେ, ଗୁଡ଼ି ଗମ୍ଭୀରା ଗଲି କେତେ, ମୁଇଁ ଗୁଡ଼ି ଗମ୍ଭୀରା ଗଲି କେତେ। ଏ ପାଇମି ବୋଲି ଧନ ମାଲିକେ, ଗୁଡ଼ି ଗମ୍ଭୀରା ଗଲି କେତେ, ମୁଇଁ ଗୁଡ଼ି ଗମ୍ଭୀରା ଗଲି କେତେ। ମା ଭବାନୀ ବି, ମା ଭବାନୀ ବି, ମା ପାଟଣେଶ୍ୱରୀ ବି। ପାଟଣେଶ୍ୱରୀ ବି, ପାଟଣେଶ୍ୱରୀ ବି, ମା ଭବାନୀ ବି, ମା ଭବାନୀ ବି। ଇ ପରକୁତିଆ ଆର୍ ଇ ପରଦୁଷ୍ଟିଆ। କେନ୍ ମା ଭବାନୀ କି କେନ୍ ପାଟଣେଶ୍ୱରୀ ହେଲେ ଶୁନବା କହ। ଦେଖ ତ, ପାଟଣେଶ୍ୱରୀ ବି ନାଇଁ ଶୁନୁଛେ। ସଜନୀ ଗୋ ମନ ଯାହା ଲାଗୁଛେ। ସଜନୀ ଗୋ ମନ ବାଏଁ ବାଏଁ ଲାଗୁଛେ। ହଉଛେ। ଆମରଟା ଚାଲିଛେ ନ। ଆଗ ଦିଦି, ହଁ। ଏନ୍ତା ଏନ୍ତା ପ୍ରକାର ସେ ମୋର୍ ଧନ ମତେ ପୁରା ପାଗଲା କରିଦଉଛନ୍। ସେ ଟୁକେଲଟା। ଆଗ ପିଲା। ୱା। ଫୋନ ଫୁନା ଲଗାସ କି ନାଇଁ ଗୋ? ଫୋନ ବୋଲୁଛ? ହେ। ଏ ବୁଆ, ହେ ଫୋନକେ ଆଜି ବିଜି କରି ରଖିଦେ। ଯେତେ କେନ୍ତା ହଉଥାଏ ଜାନିଛ କେଁ? କେନ୍ତା ହଉଥାଏ? ଆଗ କଲ୍ କଲେ ବିଜି ବୋଲୁଥାଏ, ହେ। ରିଙ୍ଗ ହେଲେ କାଟି ଦେଉଥାଏ ଗୋ, ରିଙ୍ଗ ହେଲେ କାଟି ଦେଉଥାଏ। ଆଗୋ ମାମୁ, ଇ ପିଲାଟା ନମ୍ବର ଭୁଲ ମାରିଥିଲେ କାଁ ବୋଲଛେ? ନମ୍ବର ଠିକ ଅଛେ। ଯେତେବେଲେ ଦେଖବୁ ତାକଟା ଅନଲିମିଟେଡ ଡାଇରେକ୍ଟ। ଆଜି ନି ଲାଗୁଥାଏ ଗୋ। ଆଏଁ? ଆଜି ପୁରା ଯେତେବେଲେ ଦେଖବ ବିଜି, ବିଜି, ବିଜି। ହେନ୍ତା ହେଲେ ଆଜି ତମକୁ ବାଉନି ଦେଲେ। ଆଁ? ମୋର୍ ଠାନେ ତାକର ମନ ନାଇଁ ନ। ହେ, ନି ପାରନି ବୋଲିକି ତମେ କାଏଁ ଯାଇକିରି ହେଲେ କୁହାବଲା କରବ କାଏଁ ବୋଲୁଛେଁ? ମତେ ବଡ଼େ ନାଇଁ ବୋଲବେ। ଆଗୋ କଲ୍ କଲେ ବିଜି ବୋଲୁଛେ, ରିଙ୍ଗ ହେଲେ କାଟି ଦେଉଛେ ଗୋ, ରିଙ୍ଗ ହେଲେ କାଟି ଦେଉଛେ। ଦିନ ରାତ ବସି, ଦିନ ରାତ ବସି, ଦିନ ରାତ ବସି ଗୋ, ଦିନ ରାତ ବସି। ଦିନ ରାତ ବସି, ଦିନ ରାତ ବସି ଗୋ, ଦିନ ରାତ ବସି, ଦିନ ରାତ ବସି। ଦିଦି ଗୋ, ଏ ଧନ ଦିନ ରାତ ବସି ବିପିନ ଭାଲୁଛେ। ଆଗୋ ଦିନ ରାତ ବସି ଗୋ ବିପିନ ଭାଲୁଛେ। ସଜନୀ ଗୋ ମନ ଯାହା ଲାଗୁଛେ। ତୁତି ସଜନୀ ଗୋ ମୋର୍ ମନ ଯାହା ଲାଗୁଛେ। ଏ ପିଣ୍ଡରୁ ପରାଣ, ପିଣ୍ଡରୁ ପରାଣ, ପିଣ୍ଡରୁ ପରାଣ, ପିଣ୍ଡରୁ ପରାଣ। ତ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ସଜନୀ ଗୋ ମନ ଯାହା ଲାଗୁଛେ। ହେନ୍ତା ନାଇଁ ହୋ। ସହି ଗୋ ମନ ଯାହା ଲାଗୁଛେ। ଆରେ ବୁଲା। ଆଗୋ ଦିଦି, ହେତରେ ଶ୍ୟାମ୍ପୁ ଲଗା। ମୋର୍ ଭାଇକର ଡିମାଣ୍ଡ ଅଛେ ଇଟା। ଗାଇମି ଟିକେ ଭାଇ। ହେ, ଗୁଟେ ବି ଶ୍ୟାମ୍ପୁ ନାଇଁ ଆନେ। ମୁକୁଲା ବାଲେ। ହେ। ଲାଲ। ଗୁଲାପ ଫୁଲ। ୱାହ ଗୋ। ଇଟା ଗୁଲାପ ଫୁଲ ଲାଗିଛେ କେଁ ରେ ଇଟା? ଦିଦି ଗୋ, ଗାଇମି ଭାଇ ଟିକେ ଆମର ଚାଲୁ। ଆଗୋ ସିନା, ଜଲଦି କରି ଯୋ ମୋର୍ ରାଧା ମାଇକେ ଆନିଦେବ, ଟାଇମ୍ ବି ହେଇଯାଉଛେ ଗୋ, ତାକର ବିନା ରହି ନାଇଁ ପାରେ। ଆଗୋ, ମୁଇଁ ଗଲା କାଲି କଲ୍ କରିଥିଲି ଯେ ସୁଇଚ୍ ଅଫ୍ ବୋଲୁଥିଲା ଆଗୋ। ଯେ କେନ୍ତା କରମି ଇଟା ବୋଲୁଥିଲି, ମୁଇଁ ବି ଚିନ୍ତା କରିଥିଲି ପିଲା। ଯେ ବାବୁ, ହଁ, ହଁ। ଯିବାଟା ତ ଯିମି। ହେ, ତମକୁ ଗୁଟେ ପ୍ରଶ୍ନଟେ ପଚରାମି କାଁ ବୋଲୁଛି। ମତେ ଫେର ପଚରାବ? ହେ! ବା, ମତେ ଫେର କାଣା କରବ ଗୋ? କାଣା କରମି? ହଁ। ତୁମେ ଯେନ୍ ବେଶୀ ନାଇଁ ହତା ହଉଛ କା ତୁମର ମାଇ ବଉରା, ହେତିଲାଗି ଅପରେସନ କରିନେମି ବୋଲୁଛେ। ଅପରେସନ କରବ? ହେ! ବା, ମୋର କାଁ ହେଇଛେ ଯେ ଅପରେସନ କରବ ରେ? ଆଗୋ, ଇ ପିଲାର ମୁଡ୍ ଠିକ୍ ନାଇଁ ରହେବା କା, ହେ ମୁଡ୍‌ଟା ଅପରେସନ କରିନେମି ବୋଲୁଛେ। ଅପରେସନ ନି ସେ ମୋର। ହଁ। ଦିଦି ଗୋ, ହଁ। ଆଦ୍ୟ ଅକ୍ଷର ହେଲା ଅ, ଅ ଅକ୍ଷରକେ କାଟିଦେଲେ ବାବୁରେ, ପ୍ରଶ୍ନ। ପ୍ରଶ୍ନ। ହଁ, ବୁଢ଼ା ବୁଢ଼ୀ ଲୁକ୍ ନାଇଁ, କହୁ କହୁ ଟୁଟା ପିଚଡ଼ି ଗଲା। ହଁ, କହ। ଯେ ମାମୁ। କେନ୍ତା ଶ୍ୟାମ୍ପୁ ଲଗଉଛେ ଯେ ଜଣା ପଡ଼ବାର ନାଇଁ। ଆଗୋ ବାବୁ। ହଁ। ଇଟା କାଇଁ ପୂଜା ହଉଛେ ଜାନି ପାରୁଛ? କେନ୍ଟା ଗୋ? ଇଟା। ମୁଇଁ ଏ କୀର୍ତ୍ତନ ହଉଛେ। କୀର୍ତ୍ତନ ହଉଛେ? ଏ ବାବାକେ ପଚରା ତମର। ଆଗୋ ବାବା, ଇଟା କୀର୍ତ୍ତନ ହଉଛେ କି କାଇଁ ପୂଜା ହଉଛେ ଗୋ? ଗିରି ଗୋବର୍ଦ୍ଧନ ପୂଜା। ହେଲେ ଇ ବାବୁ ଟେକିଥିସନ୍ କାଁ ଯେ ହେ ଗିରି ଗୋବର୍ଦ୍ଧନକେ? ଆଁ? ହଏ।